ନାଇଁ, ନାଇଁ, ନାଇଁ। ମୁଇଁ ହେଲିକପ୍ଟରଟେ କିଣମି ବୋଲିଥିଲି ତ। କାଁ କରବୁ, ହାତେ ପଏସା ନି ନ। ୟୁରିଆ ଖତ୍ 400 ପ୍ୟାକେଟ୍ ପରେ ରଖି ପକ ବଏଲାକେ ଆମର୍ ଇ ବେଢ଼ା ପିଲାମାନେ 20 ପ୍ୟାକେଟ୍ କେ ରଖଲେ। ସେ ୟୁରିଆ ଖତ୍ 400 ଲେଖାନ୍ ବିକି କରି ଲୋକ୍ ମାଲାମାଲ୍ ହେଇଯାଉଛନ୍। ଇମାନେ ହେନ୍ତା କରି କରି ମତେ ଗରିବ୍ ବନେଇ ଦଉଛନ୍ ଇ ଶଲେ। ଆର୍ କେଭେ ମହାଜନ୍ ହେବି ତାଜେ, ମା ହାଁ। ୟେସ୍, ୟେସ୍। ଆରେ, ତୋତେ କେତେବେଲେ ହେଲା କହୁଛେଁ ଇଂଲିଶ ନେ ୟେସ୍, ୟେସ୍, ନାଇଁ ବୁଝି ପାରବାର କେ? ଇଂଲିଶ ନେ ହୁକରାବାଟାକେ ୟେସ୍ କହେସନ୍। ମୂର୍ଖ, ନନସେନ୍ସ, ମୁଡ୍ ଖରାପ କରୁଛେ। ଇଂଲିଶ ନେ ପଦେ ପଦେ କଥା ହୁଁ ବୋଇଲେ ମତେ ମୂର୍ଖ ବନେଇ ଦଉଛନ୍। ମହାଜନ, ଜୁହାର। ଜୁହାର, ଜୁହାର। କାଏଁ ରେ ଆଇଛୁ ରେ? ମହାଜନ, ବୋରା ଟକା ତୁଇ କେତେ ପରା ମାଙ୍ଗବି ବୋଲିକରି ଆଇଛେଁ। ନାଇଁ, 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 ନାଇଁ ବାବୁ। ମୁଇଁ ବୋରା ଟକା ଦେବାର ଛାଡ଼ି ଦେଲି ନା। ବୋରା ଟକା ନି ନି ମୋକେ ବୁଡ଼େଇ ଦେଲେ ହୋ। ଦେଖୁଛୁ, ଘର ଖଣ୍ଡେ ବନାଲି, ପଲସ୍ତର କରି ନି ପାରବା। ସବ୍ ଖେକରା ଖେକରା ହେନ୍ତା ପଡ଼ିଛି। ହଁ, ଆଜ୍ଞା। ଯେ ଠିକ୍ ଅଛେ ମହାଜନ, ହେନ୍ତା ହେଲେ ମୁଇଁ ବାହାର ଯିବି ବୋଲଛେଁ ତ, ସେଠ୍ ଠାଏ କଥା ହେଇକରି ଟଙ୍କା 5000 ମାଙ୍ଗିଦେଲେ ବନେ ହେତା, ମୁଇଁ ତମକେ ପରି ପରି ଜୁହାର କରତି ନା। ଦେଖ, ଦେଖ, ନାଇଁ, ଦେଖ ବାବୁ, ଜୁହାର ନେ କିଛି ନି ନା। ହଁ ଆଜ୍ଞା। ତୁଇ ଠିକ୍ ଟାଇମ୍ ନେ ପଇସା ୱାପସ କରିଦେଲେ ସରଲା ଆରୁ। ନାଇଁ ଆଜ୍ଞା, ଦେଇଦେବି, ଦେଇଦେବି ଯେ, ବାହାରୁ ପଠେଇଦେବି ନା ମୁଇଁ। ହଁ, ମଗେଇ ଦେବି, ମଗେଇ ଦେବି, ଚିନ୍ତା ନାଇଁ। ଦେଖ ମାତର, ତୁଇ ଜାନିଛୁ ତ, ଆମର୍ ସେଠ୍ ପଇସା ଦେସି, ବାକି ସେ ପଇସାର କଳନ୍ତର ନେସି। ଦେଖ ବାବୁ, ତୁଇ ଯଦି କଲନ୍ତର ନି ବାନ୍ଧବୁ ବେଲେ କଲନ୍ତରର କଲନ୍ତର, ଲଲନ୍ତର, ପଲନ୍ତର, ଲଲନ୍ତର, କୁତକୁ ପୁତକୁ ଲୁତକୁ ସୁତକୁ ସବୁ ନେଇ ଯାଏସି, ଜାନଲୁ? ତମେ ବି ଆଜ୍ଞା ମୋକେ ନି ଚିହ୍ନଲା ପରା ହେସ ଯେ। ଯେ କେତେ ଦିନ ଲାଗି ପଇସା ନେବୁ ବାବୁ? 2 ମାସ ଲାଗି ମହାଜନ, ଗନି ଗନି 60 ଦିନ। ହଁ, ଠିକ୍ ଅଛେ, ଚାଲ୍। ଦେଖ ବାବୁ, ଆଜି କାଲି ଦିନର ପଇସା ପତର କଥା ତୁଇ ଜାନିଛୁ ତ। ହଁ, ହଁ। ତୁଇ ଠିକ୍ ଟାଇମ୍ ନେ ଫିରେଇ ଦେଲେ ହେଲା। ହଁ, ଚାଲ୍। ନାଇଁ ଆଜ୍ଞା, ଫିରେଇ ଦେବି। ହଁ, ଚାଲ୍, ହେଟା ନା, ଫିରେଇ ଦେବୁ। ସେଠ୍ ଲୋକର କଥା ହେ। ହଁ, ହଁ ଆଜ୍ଞା, ମୁଇଁ ଦେଇଦେବି। ହଁ, ଠିକ୍। ଚାଲ୍, ଚାଲ୍। ସେଠ୍, ଜୁହାର। ଜୁହାର, ଜୁହାର। ବସ ବାବୁ, ବସ। କେନ୍ତା କାମ ନେ ଆଇଛ? ଜାନୁଛ ନା ତ ସେଠ୍, ଇ ବାହାର ଯିବି ବୋଲଛେ, ଟକା 5000 ଦରକାର ହେ ତ, ଦି ଦିଅ ତାକେ। କେବେ ଫିରାବା? 2 ମାସେ ଦେଇଦେବା ସେଠ୍। ଦେଖ ବାବୁ, ମୁଇଁ ପଇସା ଦେସି, ମୋର୍ କନ୍ତରର୍ ଆର୍ କନ୍ତର ନେସି ମୁଇଁ। ଦେଇଦେବା ହୋ, 2 ମାସେ ଦେଇଦେବା, ମୁଇଁ କୁହା ବୋଲା ନାଇଁ କରମି କେଁ। ସବୁ ଦେଇଦେବି ସେଠ୍, ଟଙ୍କାଟେ ବି ବାକି ନାଇଁ ରଖେ। ହୋଇ, ଦେଇଦେବା, ଦେଇଦେବା, ଦେଇଦେବା। ଠିକ୍ ହେ। ଦେଖ ବାବୁ, ତୋକେ ଚିହ୍ନିଛେଁ, ଜାନିଛେଁ, ତୋର୍ ଭରସାରେ ମୁଇଁ ପଇସା ଦଉଛେଁ। ହଁ। ସେ ଲୋକକେ ଚିହ୍ନଲା ନି କି ଜାନଲା ନି। ଯଦି ପଇସା ନି ଦେବା, ସେଟା ତୋର୍ ହାତରୁ ମୁଇଁ କଲେକ୍ସନ କରବି। ନାଇଁ ସେଠ୍, ଦେଇଦେବା। ଇଟା ଭଲ୍ ପିଲା ହେ। ପୁରା ଛୁଆ ବେଲୁ ଜାନିଛେଁ, ଗୋରସ୍ ଖାଉଥିଲା ସେ ବେଲୁ ଜାନିଛେଁ ମୁଇଁ। ଆସୁଛେଁ, ଆସୁଛେଁ। ଆମର୍ ସେଠ୍ ବୁଝିଛେ ବେଲେ ଖୁବ୍ ବଢ଼ିଆଟା ବୋ, ପଇସା ଦେସି ନ। ହଇ, ହଇ, ଦେଖଲା କେନ୍ତା ଲାଗୁଛେ ଯେ। ଦେଖ, ପଇସା ଯଦି ସେ ନି ଦେଲେ, ତୋର୍ ହାତୁନ୍ କଲେକ୍ସନ କରି କରି ମୁଇଁ ନେବି। ହେନ୍ତା ନାଇଁ ସେ ସେଠ୍, ଦେଇଦେମି ହୋ। ମୁଇଁ ନାଇଁ ଦେମି କା, ମୁଇଁ ଦେଇଦେମି। ହଁ, ଠିକ୍, ଠିକ୍। ଜୁହାର ସେଠ୍, ବଡ଼ ବୁଢ଼ା କାମ କରତି। ମୋକେ ଆମେ ଯାଏସୁଁ ସେଠ୍। ଜୁହାର। ଯାଅ, ଯାଅ, ଯାଅ। ଜୁହାର ସେଠ୍, ଆସୁଛୁଁ। ଏଇ, ଜାନିଛୁ କି ନି? ହେ ସେଠ ନା, ମୋକେ ଛାଡ଼ିଦେଲେ ଭଗବାନକେ ବିଶ୍ୱାସ ନି କରେ। ହଁ, ହଁ, ହଁ। ଦେଖଲୁ, କେନ୍ତା ପଇସା ଲାଗି କରି ଦେଲା। ହଁ, ଚାଲ। ଏ ନା ମହାଜନ, ସବୁବେଲେ ତାର ସଙ୍ଗେ ଦିଆ ନିଆ ବୋଲିକି ସୁନା ପଇସା ଦେଲା। ହଁ, ଠିକ୍ ଅଛେ, ତୁଇ ଯା। ଠିକ୍ ଟାଇମରେ ମାସ ମାସ ପଇସା ବାନ୍ଧି ଦଉଥିବୁ। ହଁ, ଯାସି ମହାଜନ, ଜୁହାର। ହଁ, ଯା, ଯା। 2 ମାସେ ଦେମି ବୋଲି ପଇସା ନେଲୁ, ଆର୍ 4 ମାସ କରିଦେଲୁ, କେବେ ଦେବୁ ରେ ପଇସା? କେଁ ମୋଲା ପରା ହଉଛୁ, ନି ଦିଏଁ କେଁ, ଦି ଦେମି। ଇଛନ୍ ଟିକେ ବିଜି ଅଛେଁ, ପରେ କଥା ହେମି। 8 ମାସ ପୁରିଗଲା, କେବେ ଦେବୁ ରେ ପଇସା? ଇଆଡ଼େ ଯେ ମୋର୍ ସେଠ୍ ବାହାର ଭିତର ଅନ୍ଧାର କରିଦେଲା ନା। BPL line connection ନି କଲାର ବେଲେ ସୋଲାର ଲାଇଟ୍ ଗୁଟେ ଘିନି ଆନ୍, ଆର୍ ଉକିଆ କର୍। ରଖବେ ଫୋନ୍। ବର୍ଷେ ପୁରିଗଲା, ପଇସା ବୁଡ଼େଇ ଦେବୁ ନା କିରେ ତୁଇ? ରଙ୍ଗ ନମ୍ବର ଲାଗିଛେ ଭାଇ, ମୁଇଁ କାହାର ପଇସା ପତର ନେଇ ଖାଲା, ତମେ ଫୋନ୍ ରଖ। ଇ ବେଟା ତ ମତେ ଚିହ୍ନି ନାଇଁ ପାରବାର୍ ନା, ପଇସା ଦେସି ତା ପୁରା ଲାଗୁଛେ କେଁ ତମକେ? ଦେଖ, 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 ଇଟା ବାହାରକେ ଜିଲ୍ଲି। ଏନ୍ତା ଗାଡ଼ି ଘୋଡ଼ା ମାନେ ଯେନ୍ତା ଚାଲସି ଆର୍ ଯେନ୍ତା ରାସ୍ତା ଅଛି, ଆମର୍ ବାଟର କେତେ ରାସ୍ତା ଅଛି? ଇଟା ଚାରଟା ରାସ୍ତା ଅଛି। ହଏ, ହଏ। ଇଟା ଏଇ, ପଇସା ନେଲା ବେଲେ ଯେ ଗୋଡ଼େ ହାତେ ହେଉଥିଲୁ, ଆର୍ ଏବେ ତୋର ସୋରକେ କିନ୍ନ ରଖଲୁ? କେବେ ଦେବୁ ରେ ପଇସା? ଦେଇଦେମି ଯେ ବେଲ ବସାକେ। ହେଟ୍, ନାଇଁ, ଏବେ ଦେବୁ, ଚାଲ୍। ର ନା ବୋ, ଲୋକ୍ ମନ୍ ଥିଲା ବେଲେ ଅପମାନ। ନାଇଁ, ନାଇଁ, ତୁଇ ମୋ ଖୋବ୍ ପାଠ ପଢ଼ାଲୁ ନା। ଚାଲ୍, ହେନ୍ତା ହେଲେ ଘରୁ ପଇସା ନେଇ କରି ଯିମା। ହଁ, ହଁ। ସେଠ୍ ଜୁହାର। କାଇଁ ରେ, ତମର ମନର ଖାବାଟା ସରିଥିସି କେଁ? ଦାବାଟା ସରିନିଥେ ନା, 2 ବର୍ଷ ହେଇଗଲା। ସେଟା ତ ଫିରେ ଆସିଛୁଁ ସେଠ୍। ଠିକ୍ ଅଛେ, ହଁ, ହଁ, ବସ, ବସ। ଇ ସମୟ ନେ ଲାଇଟ୍ ଯିବାର ଥିଲା। ଚାଲ ରେ, ଲାଇଟ୍ ପଲାଲା, ବାହାରେ କଥା ହେମା। ହଁ, ଚାଲ। ହଁ, ସେଠ୍, ହଁ, ହଁ। ଇ ପାଖେ ଆକେ ବସି ପଡ଼। କାଇଁ ବାବୁ ଟଙ୍କା? ହଁ ସେଠ୍, ବାହାର କରିଛେଁ। ଧର ସେଠ୍, ତମର 7000 ଟଙ୍କା, 5000 ମୂଲ୍ ଆର୍ 2000 କନ୍ତର। ପଇସା ନେଇକରି 2 ବର୍ଷ ହେଲା, ମୋର୍ ମୂଲ୍ କନ୍ତର ସନ୍ତର ସଙ୍ଗେ 55,000 ଟଙ୍କା ହେଲା। ତମେ ଦେଇଛ 7000, 48,000 ଟଙ୍କା କିଏ ଦେବା? ହେଟା ମୁଇଁ ନି ଜାନେ। 2 ମାସ ଲାଗି 5000 ଟଙ୍କା ନେଲି, 7000 ଟଙ୍କା ଦେଇଦେଲି, ମୋର୍ ସରଲା। ସେଟା ତ ଠିକ୍ ହେ ଯେ, ମୋର୍ 48,000 ଟଙ୍କା କିଏ ଦେବା? ସେଟା ଏତାକେ ମାଙ୍ଗ। ମୁଇଁ କାର୍ ପଇସା କେତେ ରେ? ମୁଇଁ ଦେମି ଯେ। ହେନ୍ତା ବେଲେ କେନ୍ତା ହେବା? ମୁଇଁ କେତେ ପଇସା ଦେମି? ପଇସା ଦେଇ ନି ପାରୁଛୁ ବେଲେ ବାଇକ୍ କେ ଛାଡ଼ି ଦେ। ଠିକ୍ କହୁଛୁ। ଦେ ଭାଇ ଚାବି। ପ୍ଲିଜ ସେଠ୍, ହେନ୍ତା ମୁକେ ଗୋଲଗୋଲା ନାଇଁ କର। ଇଟା ମୋର୍ ମାଇଝି ଯୌତୁକ ଆନଲାଟା। ଯା, ଯା, ପଇସା ନେଇ କରା, ବାଇକ୍ ନେବୁ। ଯା, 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 ପଇସା ନେଇ କରି ଆ।